ହ୍ୟାଲୋ ବନ୍ଧୁରା, ଆରେକଟା ନୂଆ ଭିଡ଼ିଓ ସବୁ ଲୋକକେ ସ୍ୱାଗତ। ତ ଆଜକାର ଭିଡ଼ିଓ ଷ୍ଟାର୍ଟ କରୁଛି। अभी मजा आएगा ना भिड़ू। ତ ଚଲୋ ଦେଖାଛେ ଆଜକାର ଭିଡ଼ିଓ। ଆମର ବେଟିକେ ଦେଖ, ସକାଲେ ପାଠ ପଢ଼ି ସାରିଲାନି, ମୋର ବ୍ୟାଗ ଦେଖ। ଓ ବ୍ୟାଗ ଛାଡ଼ବେ କି ନାଇଁ? ଏଇଠିନୁ ପାଠ ପଢ଼ ଖୋଲୁ, ବ୍ୟାଗ ଟାଙ୍ଗା ହଁ ଯାବ। ତ ସକାଲେ ପାଠ ପଢ଼ି ଉଠିଲା, କି ପଢ଼ଲି ନା? ହେଁ? ଅ ଆ ପଢ଼ଲି। ହାଇ, ଇହାକେ ଦେଖ। ଉ ତୋର ଆର୍ ସକାଲେ ଖାବାର ବ୍ୟସ୍ତ। ଯେକୌଣସି ଖାବାର ଦରକାର। ହାଇ। କାଲ ରାଇତେ ପୁରୀ ହୁଆରେ। ତ ପୁରୀ ଏକ ଫାଳା ଖାଁ ସାରିଲେନି। ଆର୍ ଚଲୋ ଖାଲି ବାହିର ବାଟେ ଟୁକୁ ଦେଖାଛି କି ହଚେ ଆଜ ବାହିରେ ଦେଖ। ଦେଖ ବନ୍ଧୁରା, ପୁରା ସିଷ୍ଟମ ଆଜ ପୁରା ବହୁତ ଖରାପ। ରାତ ହେଲେ ପୁରା ମେଘ ଅଛେ, ଝିପିରି ଝିପିରି କରଛେ। ଆର୍ ବର୍ଷା ଦିନିଆ ମେଘ ନ ବଡ ଟେନସନ। ତ ଦେଖ, ବର୍ଷା ଅଛେ, ମାନେ ରାତ ହେଲେ ପୁରା କାଦ କରି ଦେଲନି। ଆର୍ ଜାଡ଼ାର ଦିନେ ବର୍ଷା ବଡ ଟେନସନ ଲାଗେ। ତ ତୋରାକେ କେମନ କି ଲାଗଛେ, ନିହାତି କମେଣ୍ଟ କରି ଜାନାବେ। ଆମର ଗାଡ଼ି ଏଇଠି ପଡ଼ି ଅଛି। କାଲ ରାଇତେ ଆମେ ଭାବଲି ଯେ ଟୁକୁ ଟୁକୁ ମେଘ ହବ କହ ଆଉ। ଦେଖ ଜୋର ହଚେ, କି କରିବ, ଗାଡ଼ି ଆମର ଓଦା ହେଇଗଲାନି। ଦେଖ ଏନ୍ତେ ଇଧାରୁ ସବୁ କାଦ, ମାନେ କାଦ ହେଲେ ହିନଛିନିଆ ବଡ ବିରକ୍ତି ଲାଗେ ଏଦିକେ। ଆର ଘରେର ସିଷ୍ଟମ ଦେଖାଛି ରୁହ। ଆର ଲୋକକେ ଦେଖ, ସକାଲେ ଉଠିଆ ହନେ ବିଛନାଏ ଘରେ ଜିମ୍ କରତେ ଲାଗି ଅଛି। ଆର୍ ହେଇ ବାଟେ ରୋଷେଇ ବାସ ଚଲି ଅଛି, କି ଗିଲା କେଜାନ ରୋଷେଇ ବୋଷେଇ କରଛନ୍। ଚଲୋ। ଆର ଦେଖାଛି ମା ତାର ସକାଲେ ହୁରି କରଲନି। ଗାଦିଏ ଜଲ ସାମେ ଯାଅ, ଗାଦିଏ ଜଲ ସାମେ ଯାଅ এখন। ଚଲୋ ଟୁକୁ এখন ଖଲା ଟୁକୁ ଯାବ। ଆର୍ ଗାଦିଏ କି ସିଷ୍ଟମ ଅଛି ଟୁକୁ ଦେଖବ। ତ ଚଲୋ এখন ଟୁକୁ ଯାବ ଖଲା ବାଟେ। ଆର୍ କେନେ ଗାଦିଟା ଟୁକୁ ହାତରେ ଦରଖାଣ୍ଡେ ଦରଖାଣ୍ଡେ ହଆଛେ। ତ ଯା এখন ଟୁକୁ ଦେଖାଛି। ଆର୍ ଜଲ ଫଲ କେମନ କି ସାମାଚନ କି ଗାଦିଏ। ମା ତାର ସକାଲେ ହୁରି କରଲନି। କାଦ ପୁରା କାଚର କାଚର। ଖଲାଇ ପୁରା ଅବସ୍ଥା ଖରାପ। ଦେଖ। ଏବାର କାଁଟା ଫାଁଟା ଦିଆ ଅଛି, ଗରୁ ଫରୁ ଯାବେ କି ନାଇଁ କହ? ଖଲାକେ এখন যাব ନାଇଁ। ମୋର୍ ଗାଦିଟା ତୁକୁ ଦରଖାଣ୍ଡେ ହେଁ ନ, ଏଇଟା ଟୁକୁ ମା ତାର ସକାଲେ ହୁରି କରଛେ। এখন ଟୁକୁ ତିରପାଲ ଫିରପାଲ ଆନି এখন ଟୁକୁ ଗାଦି ଦିତେ ନାଇଁ, କେ ନାଇଁ। ଦେଖ। ତ ଏକନ୍ ଜାନାଛେ ନାଇଁ ଯେ ହଁ, ମାନେ ଗାଦିଏ ଜଲ ସାମାବାର ରକମ। ଓଟା ହେଲା ଆମର ଗାଦି। ନା ଜାନିଅଛ ବର୍ଷା ଦିନେ ମାନେ ସରି, ଜାଡ଼ ଦିନେ ଇ ସବୁ ମେଘ ହବାର ବଡ ଟେନସନ। ଢେର ଲୋକର ବିଲେ ସବୁ ଧାନ ଫାନ ପଡ଼ିଆଛେ। ଚଲ, ଘରକେ ଯାଛି, ଫେର ପାଲେ ଯାବ। ଆର୍ ବର୍ଷା ଦିନେ ମେଘ ହେଲେ କେମନ କି ଲାଗେ ତୋରା ନିହାତି କମେଣ୍ଟ କରି ଜାନାବେ। ଆର୍ କାହାର କାହାର ଧାନ ସବୁ ପଡ଼ିଆଛେ ବାହିରେ ବିଲେ, ଉଟାଉ ନିହାତି କହିବେ, ହେଇଲ। ଏଇ ଦେଖ, ଲୋକ କାବଳ କୁଡୁ, କାବଳ କୁଡୁ, ହଁ, ବାହିରେ ଅଛି, ଧରଲେ। କାଇ ଯାବ କହ? ଏଇ, ଓ, ଓ, ଉ, ଉ। ଏଇ, ଲେଗା କେ। ତ ଦେଖି ମାତ୍ରେ କତ ଜୋର ବର୍ଷା ଅଛି, ମାନେ ବର୍ଷା ତ ଜୋର ହୁଏ ନାଇଁ, ମାନେ ଝିପି ଝିପି ବର୍ଷା ଦେଖ, ମାନେ ବିଲ୍ ଗିଲା ଜଲ୍ ଛିଲେ କେନେ ହେଇଗଲେ, ଏଇଗିଲା ଜଲ୍ ଛିଲେ କେନେ ହେଇଗଲେ, ଜଲ୍ ଡାଣେ ହେଇଗଲେ ଦେଖ। ଏଟା ସବୁ ଜଲ୍ ଡାଣେ ହେଇଗଲେ। ଆର ତାର କତ ଦିନ ତାର ହବ ତାର ଠିକ ନାଇଁ। ଲୋକେର ଯେ ଧାନ ପଡ଼ିଆଛେ ବିଲେ, ତାର ମାଥା ସବୁ এখন ପୁରା ଟେନସନ ଥାବ ବହୁତ। କମେଣ୍ଟ କରବେ କାହାଦର କାହାଦର ବିଲେ ଧାନ ପଡ଼ିଆଛେ। ଆର୍ ଅବଶ୍ୟ ହାଁଦର ଧାନ ଉଠାଇ ନିଆଛି 3-4 ଦିନ ହଇଲ। ଆର୍ ଢେର ଲୋକର ଅବଶ୍ୟ ମାନେ ଧାନ ପଡ଼ିଆଛେ ବିଲେ, ଆମର ଏଇ ଆସପାସ ଗଲେ। ତ ଯାହାଦର ଯାହାଦର এখন ମାନେ ବିଲେ ଧାନ ପଡ଼ିଆଛେ ନା, ତାର ମାଥା এখন ବହୁତ ଟେନସନ ଯେ କେମନ କି ଉଠାବେ ନାଇଁ ହବେ, ଧାନ ଓଦା ହେଇଗଲ, ଦୁନିଆ ଟେନସନ ଏଟା। ଅଦିନିଆ ମେଘ ନ, କି କରବାର? କିଛି କରାଇ ହେବାକ ନାଇଁ। ତ କାର କାର ଧାନ ଉଠାଇଛେ ତ ଭଲ କଥା, ଯାହାର ଯାହାର ଉଠାଉନି ନିହାତି କମେଣ୍ଟ କରବେ। ଟିକେ ଜାନବ ଆମର ଯେ ହଁ, କାର୍ କାର୍ ନାଇଁ ଉଠା ହଏ, କାର୍ କାର୍ ଧାନ୍ ଭିଜଛେ ନାଇଁ ଭିଜଛେ। ଆର୍ ଯଦି ଭିଡିଓଟାକେ ଦେଖଛ ଏତ ପର୍ଯ୍ୟନ୍ତ, ତାହେଲେ ନିହାତି ଚ୍ୟାନେଲଟାକେ ସବସ୍କ୍ରାଇବ୍ କରବେ ଆର୍ ଭିଡିଓଟାକେ ଯତ ପାରବେ ଅତ ଟୁକୁ ସେୟାର କରିଦିବେ, ବୁଝିଲେ? ଚଲ। ନାଇଁ, ଆଜ୍ ବେଡେ ଜୋର ଜାଡ଼ ଲାଗୁଛେ, କିନ୍ତୁ ଆଜ୍ ଆମେ ସିନାଉ ନାଇଁ। ଏମନ ପାଗ ଯଦି ସିନାଉ, ତ ଏକେତରେ ଉପରକୁ ଉଠି ଯାଉ। ଏଖନ ହଗଲାନେ ଦୁପର, ଏଖନ ଭୋକ୍ ଲାଗଲାନ ବେଡେ ଜୋର, ଖାଇ ଦିବ, ତାପରେ ଫେର୍ ଆର୍ ଟିକେ ବିଛଣା ଧରି ଆମେ ଶୁଇ ଯାବ। ତ ଭିଡିଓ କେମନ ଲାଗୁଛେ ନିହାତି କମେଣ୍ଟ କରବେ। ତରକାରୀ କି କରି? ମାଛ ଝୋଲ। ହାଁ? ମାଛ ଝୋଳ। କି ମାଛ? କି ମାଛ କରି ଆଣିଛୁ? କଉ ମାଛ। ଚલો, ଚલો, ଚલો। ଗୋଡ଼ ହାତ ଭାତ ଫାତ ସବୁ ହଇଆ ଅଛି, ତ ଖାଇଲିବ। ଗୋଡ଼ ମୋଡ଼ ଧୁଏନି। ତ ଫେର୍ ଆରଟା ନୂଆ ଭିଡିଓ ଦେଖା ହବେ। ଆଜକାର ଭିଡିଓ ଏଇଠି ଏଣ୍ଡ କରୁଛି। ବାଏ।